ଆମେ ଅଛୁଁ ଟିଟଲାଗଡ଼ ବ୍ଲକ ଅନ୍ତର୍ଗତ ତିନି ଗ୍ରାମ ପଞ୍ଚାୟତରେ। ଦେଖୁଛନ୍ କେନ୍ ଭଳିଆ ପାନି ଅସୁବିଧା ହଉଛେ, ସମସ୍ତେ ପୁରା ପାନି ଲାଗି ହାହାକାର ହେଇଯାଉଛନ୍ ପୁରା। ଦେଖୁଛନ୍, ଏତେ ବଡ଼ ଖରା ମାସେ ସମସ୍ତଙ୍କୁ ଜଲ ହିଁ ଜୀବନ ଯେନ୍ଟା ରହେସି, ତ ଜଲ ଜୀବନ ଇନେ ବଲବାରଟା ଇନେ ନାଇଁ ପାଇ ପାରବାର। ସମସ୍ତେ ପିଇବାର ପାନି ତ, ଗାଧବାରଟା ତ ଦୂରର କଥା, ପିଇବାର ଲାଗି ଭଲ କରି ପାନି ଟିକେ ନାଇଁ ପାଇ ପାରବାର। ଆଉ ଦେଖୁଛନ୍ ଇନେ କେନ୍ ଭଳିଆ ରାସ୍ତା ଅବରୋଧ କରିଛନ୍, ଆଉ ମାନେ ଇନେ ସ୍ଥାନୀୟ ବିଭିନ୍ନ ପ୍ରକାର ଅଧିକାରୀ ମାନେ ରହୁଛନ୍, ପାନି ଅଧିକାରୀ ଯେନ୍ ମାନେ ରହୁଛନ୍, ପାନି ଡିପାର୍ଟମେଣ୍ଟ, ସେମାନେ ବି ନାଇଁ ଶୁଣବାର। ଦୀର୍ଘ 10 ଦିନ ହେଇଗଲାନ ଇନେ ପାନି ନାଇଁ ଆସବାର ବୋଲି କହୁଛନ୍, ବାରମ୍ବାର ଅଭିଯୋଗ କରୁଛନ୍। ଯେନ୍ ମଟର ପୋଡ଼ିଛେ ବୋଲି କହୁଛନ୍, ତ କିଏ କାଣା କହୁଛନ୍, ହେଲେ କିଏ ବି ଇନକେ ଅଭିଯୋଗ ବି ତାଙ୍କୁ ଜଣାଲା ପରେ ବି କିଏ ଇନକେ ନାଇଁ ପହଞ୍ଚି ପାରବାର କି ଇନେ ଭଲସେ ପାନି ଟିକେ ନାଇଁ ଦେଇ ପାରବାର। ତ ଆମେ ସିଧାସଳଖ ଯାଇକରି ଇନର ସ୍ଥାନୀୟ ଯେନ୍ ମାନେ ଅଛନ୍, ତାଙ୍କୁ ପଚରାମା କାଁ କାଣା ଅସୁବିଧା ହେଇଛେ। 8 ଦିନ ହେଲାନ ପାନି ନାଇଁ ଆବାର୍, ଆମେ କେନ୍ତା କରବୁ? ଶୋଷେ ଭୋକେ ଭୋକୁଛେ। 8 ଦିନ ହେଲାନ? ହଏ। ହଁ। ଖରା ମାସ ଦିନେ। ଆଗରୁ ଏବେ କେବେ ଏନ୍ତା ଅସୁବିଧା ହେଇଥିଲା କି ଏଟା ପହେଲା କରି ହେଇଛେ? ପହେଲା କରି ହେଇଛେ। ପାନ୍ ନାଇଁ ଯିବାର, ଆମେ ଏତିକେ ଛିନି ଆସୁ, ଏକ ବୁନ୍ଦା ପାନ୍ ବି ଆମକେ ନାଇଁ ଯିବାର। ମୁନ୍ଦଲୁନ, ଇତି ଇତି ଛିନି ଆସୁ, ମୁନ୍ଦଲୁନ, ଛିନି ଯାସୁ। ମୁନ୍ଦଲୁନ ବୋଇଲେ ଆରମ୍ଭରୁ? ହଁ। ଆରମ୍ଭରୁ ଦେଖୁଛନ୍, ଆରମ୍ଭରୁ ମୁନ୍ଦଲୁନ ଯେନ୍ କହୁଛନ୍, ଆରମ୍ଭରୁ ସେ ଭାଷାରେ କହୁଛନ୍ ସେମାନେ କି ଯେ ଆରମ୍ଭରୁ ପାନି ଯେନ୍ ଦିନୁ ଇନେ ଗାଁରେ ଲାଗଲା, ହଁ। ଆରମ୍ଭରୁ ତାଙ୍କର ପାଖେ ପାନି ନାଇଁ ପହଞ୍ଚି ପାରବାର, ସେ ଇ ପାଖେ ଆଉଛନ୍। କେତେ ଦୂର ପଡୁଛି ତମର ଘର? ଆମ ଘର ସେ ଲାଷ୍ଟ କେ ପଡୁଛି। ହଁ। ତ ନାଇଁ ଯିବାର ତମର? ନାଇଁ, ଏଇଠୁ ନାଇଁ ଯିବାର, ଆମର ଚାର ଘର ଏଇଠୁ ପାନି ନାଇଁ ଯିବାର। କାହାକେ ଭୋଟ ଦବ ଏଇଥର? ହଁ। ଯେନ୍ ପାନି ଦଉଛି, ତାହାକେ ଭୋଟ ଦବ। ପାନି ଦଉଛି, ହଏ। ତ ଦେଖୁଛନ୍ କେନ୍ ଭଳିଆ ଆମର ମାଉସୀ ଜଣେ କହୁଥିଲେ। ନାଇଁ ଯିବାର ପାନି। ଆମେ ଏଠି ସେଠି ଛିନି ଛିନି ପାନି ନେଉଛୁ। ତ ବର୍ତ୍ତମାନ ଆମେ ଅଛୁଁ ଟିଟଲାଗଡ଼ ବ୍ଲକ ଅନ୍ତର୍ଗତ ସିନି ଗ୍ରାମ ପଞ୍ଚାୟତରେ। ଦେଖୁନ୍, ବାରମ୍ବାର ପାନି ସମସ୍ୟା ହଉଛେ, ଆମେ ବାରମ୍ବାର ନ୍ୟୁଜ୍ କରୁଛୁଁ, ପ୍ରତ୍ୟେକ ଗ୍ରାମକେ ଯାଇକରି, ପ୍ରତ୍ୟେକ ଗାଁକେ ଯାଇକରି। ପୂର୍ବରୁ ଆମେ ବିଭିନ୍ନ ପ୍ରକାର ନ୍ୟୁଜ୍ କରିଥିଲୁ, ବହୁତ ଗୁଡ଼େ ଗାଁକେ ଯାଇକରି। ଏନ୍ତା ବିଭିନ୍ନ ପ୍ରକାର ଜାଗାରେ ସରକାର ବାରମ୍ବାର ଦେଖିକରି ସେ ନ୍ୟୁଜ୍କେ ବି ଅବହେଳା ହେଇଯାଉଛନ୍। ଆମେ ବର୍ତ୍ତମାନ ଅଛୁଁ ଟିଟଲାଗଡ଼ ବ୍ଲକ ଅନ୍ତର୍ଗତ ସିନି ଗ୍ରାମ ପଞ୍ଚାୟତରେ। ଦେଖୁଛନ୍ କେନ୍ ଭଳିଆ ଦୀର୍ଘ 10 ଦିନ ହେଲାନ ଏନା ପାନି ନାଇଁ ଆସବାର ବୋଲିକି ସମସ୍ତେ ଅଭିଯୋଗ କରୁଛନ୍। ଦେଖୁଛନ୍ କେନ୍ ଭଳିଆ ସମସ୍ତେ ନାରୀମାନେ, ମହିଳାମାନେ, ମା ମାନେ ସମସ୍ତେ କେନ୍ତା ରାସ୍ତା ଅବରୋଧ କରିଦେଉଛନ୍, ନିଜର ଖାଲି ଗଞ୍ଜ ଖୁରି ନେଇକରି, ବାଲ୍ଟି ଫାଲ୍ଟି ସବୁ ଆନିକରି ରାସ୍ତା ଜାମ୍ କରିଦେଇଛନ୍। କେନ୍ ହିସାବରେ ଦେଖୁଛନ୍, ଆମେ ସିଧାସଳଖ ଯାଇକରି ପଚରାମା କାଣା ଅସୁବିଧା ହେଇଛେ, କାଁ କାଣା ଏମାନେ ତାଙ୍କର ସୁବିଧା ଚାହୁଁଛନ୍। ଆଜ୍ଞା, ଆପଣଙ୍କର ପରିଚୟ? ଆଜ୍ଞା, ମୋର୍ ନାଁ ଧର୍ମେନ୍ଦ୍ର ଛତର, ସିନି ଜିପି, ଟିଟଲାଗଡ଼ ବ୍ଲକ। କାଣା ଅସୁବିଧା କାଣା ହେଇଛେ? ଆଜ୍ଞା, ଆମର ପାନିର ଅସୁବିଧା ହଉଛେ ଆଜ୍ଞା। ହର୍ 15 ଦିନରେ, ମାସେରେ ଆମର ଆଜ୍ଞା ତିନିଟା ବସୁଧା ଆମର ଯେନ୍ ଟ୍ୟାଙ୍କ ଲାଗିଛେ, ଗୁଟେ ଚିତାଲୋଲରେ, ଗୁଟେ ପଞ୍ଚାୟତ ପଡ଼ାରେ, ଗୁଟେ ତଳରେ, ସେ ତିନିଟା ଜାଗାରେ ଗୁଟେ ହିଁ ମଟର କାମ କରୁଛେ। ଆଉ ସେ ଗୁଟେ ନ ମଟରରେ ଆମର ନ ଟାଙ୍କି ବି ସୁବିଧା ଅଛେ, ପାନି ସପ୍ଲାଇ ଟାଙ୍କି। ସେ ସପ୍ଲାଇ ଟାଙ୍କିଟାକେ ବି ଯେତେ ପାନି ଉପରେ ଚଢ଼ବାର୍ ନାଇଁ, ସେ ଇଟା ଚିତାଲୋଲକେ ଯାଇ ସପ୍ଲାଇ ହଉଛେ ସେ ପାନି ଟାଙ୍କିରେ। ଆମର ଯେନ୍ ଏରିଆ ଅଛେ, ସେ ଏରିଆକେ ବିଲକୁଲ ପାନି ନାଇଁ ଆବାର୍। ଆମର ଛୁଆମାନେ, ଆମର ବଡ଼ ଲୋକମାନେ ପିଇବାର୍ ପାନି ନାଇଁ ଆନବାର୍ ଆଜ୍ଞା। ଆରେ ପିଇବାର୍ ପାନି ନାଇଁ ପାବାର୍ ଲାଗି ଆମେ ନଲକୁଆଁକେ ଯାଉଛୁ। ନଲକୁଆଁରେ ପାନି ମାରଲେ ଯେହେତୁ ଆଜିକାଲି ଯେନ୍ ନାଇଁ କେଁ ଲୁହା ଗୁଣ୍ଡ ଆସୁଛେ, ଲୁହା ଗୁଣ୍ଡ ଲାଗି କିଡନୀ ଫେଲ୍ ହଉଛେ ଆଜ୍ଞା। ଆର୍ ଆମେ ଇ କଥା ମେମ୍ବରକେ କହିକିରି, ଜେଇକେ କହିକିରି, ସବୁ ଲୋକକେ କହିଲୁନ ଆଜ୍ଞା। ଇ କଥା ଆମେ ବାରମ୍ବାର କହିଲେ ମଧ୍ୟ ସେମାନେ ଶୁଣୁନାହାନ୍ତି। ସେମାନେ ସେ ମେକାନିକକେ ପଠାବାର ଜାଗାରେ, ମେସିନ୍ ମେକାନିକକେ ପଠାବାର ଜାଗାରେ ସେମାନେ ସେ ଠିକାଦାର ଯେନ୍ ସେ ଇଲେକ୍ଟ୍ରିସିଆନକେ ପଠଉଛେ, ତ ସେ ଜାନି ନାଇଁ ପାରବାର୍ ଆଜ୍ଞା। ତାର୍ ଲାଗି ଇଟା କଣ୍ଟିନ୍ୟୁ 8 ଦିନ ହେଲା ଆଜ୍ଞା। ଆମେ କଣ୍ଟିନ୍ୟୁ କେନ୍ ଗାଁ ଯାଉଛେ, ମାମୁଁ ଘର ମାନେ ଲୋକ୍ ଯାଇକରି ଆଜ୍ଞା ସେନର୍ ଲୋକ୍ ରହୁଛନ୍। ଆଉ ଇଟା ଇଲେକ୍ସନ ଟାଇମରେ ଇ ସବୁ ଜିନିଷ ହଉଛେ, କିଏ ଆମର ଉପରେ ଧ୍ୟାନ ନାଇଁ ଦେବାର୍। କାହାକେ ଦାୟୀ କରବେ ଏଇନା? ଇନ କାହାକେ ଦାୟୀ କରମା ଆଜ୍ଞା? ପ୍ରଶାସନକେ କହିଲେ ପ୍ରଶାସନ ଶୁନବାର୍ ନାଇଁ, ନେତାକେ କହିଲେ ନେତା, ଏବେ ତ ସବୁ ପାର୍ଟି ଡିଆଁ ଡେଗା, ସବୁ କାହାକେ ଯାହାକେ କହିଲେ ବି ସେମାନେ ଅବହେଳା କରୁଛନ୍। ତାଙ୍କୁ କହିଛନ୍ କି ବିଷୟରେ କି ତାଙ୍କୁ କିଛି କହିବେ? ଆଜ୍ଞା, ସେମାନଙ୍କୁ କୁହା ହଉଛେ, ଆରୁ ଜଳ ସମ୍ପଦ ମନ୍ତ୍ରୀ ଜାନିଛନ୍ ଆଜ୍ଞା, ଆମର ଗାଁକେ ଆଉଛନ୍, ଆମର ଗାଁ ଟିଟଲାଗଡ଼ରୁ ବହୁତ ପାଖର ଗାଁଟେ। ଆରୁ ଇ ଖାଲି ଇ ଜିନିଷ ନାଇଁ, ଆମେ ଅନେକ ବାବଦରେ ଇନ୍ଦିରା ଆବାସ ହଉ କି ଆମର ଯେନ୍ ଓଲ୍ଡ ପେନସନ୍ ହଉ, ଇ ବାବଦରେ ବି ଆମେ ଯେନ୍ ମାନେ ପାଇବା ଯୋଗ୍ୟ ଅଛନ୍, ସେମାନେ ନାଇଁ ପାଇବା। ହେଁ, ଆମର ତ ଦେଖୁଥିଲେ କେନ୍ ଭଳିଆ ପ୍ରତିକ୍ରିୟା ଦଉଥିଲେ, ତାଙ୍କର ବିଭିନ୍ନ ପ୍ରକାର ସମସ୍ୟା ଅଛେ ଏନେ ସ୍ଥାନ। ଆମେ ସିଧାସଳଖ ଯିମା, ଇଥର କାହା କାହାକେ ଭୋଟ ଦେବେ, ଇ ବିଷୟରେ ଆମେ ପଚରାମା। ଆର୍ କାଣା ବର୍ତ୍ତମାନ ଏଇ ଯେନ୍ ଅସୁବିଧା ଚାଲିଛେ ପାନିର, ମୁଖ୍ୟତଃ ଆମର ଅଞ୍ଚଳରେ ବିଭିନ୍ନ ସମୟରେ ଦେଖବାର୍ ଲାଗି ମିଲସି ଯେ ପାନି ଅସୁବିଧା। ତ ପାନି ଅସୁବିଧା ଆମେ ଜଣେ ମାକେ ପଚରାମା। ମା, କାଣା ଅସୁବିଧା ହେଇଛେ ତମର? ପାଏନ୍ ଅସୁବିଧା ହଉଛେ, ନାଇଁ ଆସବାର୍, ମାସେ ଗଲା, 8 ଦିନ ହେଲା ଏନ୍ତା। ହଏ। ତ ଇନେ କାହା କାହାକେ ଇନେ ଜଣେଇଥିଲେ? ଜଣେଇଥିଲେ ଗୋ, ଲୋକମାନକେ ପାଏନ୍ ନାଇଁ ଆସବାର୍ ବୋଲିକରି। ଇଥର ସାଧାରଣ ନିର୍ବାଚନ ହଉଛେ, ଭୋଟ ହଉଛେ, ଇଥର କାହାକେ ଭୋଟ ଦବ? ଭୋଟ କା ତାକେ ଦିବୁ। ପାଏନ୍ ଯେନ୍ ଦେବା ତାକେ ଦିବୁ। ତ ଦେଖୁଥିଲେ କେନ୍ ଭଳିଆ ପାନିର ପହେଲା ବୋଲଛନ୍, ପାଏନ୍ ବୋଲଛନ୍। ତ ଆମେ ଯିମା, ଜଣେ ବୁଢ଼ୀ ମା ପାଖକେ ଯିମା, ସେ ବିଷୟକେ ନେଇକରି କାଣା କହେବେ? ମା, କାଣା ଅସୁବିଧା ହେଇଛେ? ପାନିର ଅସୁବିଧା ହଉଛେ ସାର୍। ଆଉ ଛୁଆ ପିଲା ଏତେ ଅଛନ୍, ଖାଇବା ପିଇବା ଲାଗି ଖୁବ୍ ଅସୁବିଧା ହେଇଯାଉଛି। ଏ କାରଣ ଲାଗି ଆମେ ଇଟା ଆଜ୍ଞା। ତ ଏତ୍କି ଦିନ ହେଲା କେନ୍ତା କରି ଚଲୁଥିଲ, କେନ୍କେ ପାନି ଆନିଥିଲ? ନଲକୁଆକେ ଯାଉଥିଲୁ, ନଲକୁଆରେ ଏତେ ପାନି ତ ସବୁବେଳେ ପାନି ଚାଲୁଛେ। ଆର୍ ନଲକୁଆକେ ଯାଇକରି କାଣା ତକଲିଫ ତ କେତେ ତକଲିଫ ହେଇଯାଉଛେ ଆମକେ। ଦେଖୁନ୍, କେଡ଼େ କେଡ଼େ ଛୁଆମାନେ, ଛୋଟ ଛୋଟ ଛୁଆମାନଙ୍କୁ ଛାଡ଼ି କରି ସେ ନଲକୁଆନକେ, କେତେ ଦୂର ପଡ଼ୁସି ନଲକୁଆ? ପଡୁଛେ, ଏତେ ନାଇଁ ହେଲେ ବି ତ ଦୁରିଆ ହଉଛେ, 1 କିଲୋମିଟର ଦୁରିଆ ପଡୁଛେ। 1 କିଲୋମିଟର, ଦେଖୁଛନ୍, 1 କିଲୋମିଟର ଦୁରିଆକେ ଯାଇକରି ପାନି ଆନୁଛନ୍, ନଲକୁଆରୁ ଲାଇନ ଲାଗି କରି ଆନୁଛନ୍ ପାନି, ବୋରିଂ ପାନି ଯେନ୍ଟା ଲୁହା ଗୁଣ ବାହାରୁଛେ ବୋଲିକରି ଗୁଟେ ଭାଇ ଆମର କହୁଥିଲେ। ତ ବର୍ତ୍ତମାନ ଆଉ ଜଣେ ମାକେ ପଚରାମା। ମା, କାଣା ଅସୁବିଧା ହେଇଛେ? ଆଜ୍ଞା, ପାଏନ୍ କାଜେ ଅସୁବିଧା ଅଛେ, 10 ଦିନ ହେଲାନ ପାଏନ୍ ନାଇଁ ଦେବାର୍। ଆମେ କାଁଟା ଖାଇବର୍, କାଁଟା ପିଇବୁ ଖରା ମାସର୍ ଦିନ? ନଲକେ ପାନି ଆନକଲେ ତ ନଲେ ଗୁଣ ପାଏନ୍ ବାହାରୁଛେ। ତ ଦେଖୁଛନ୍, ନଲକୁଆ ପାଏନ୍ ନଲ୍ ଗୁଣ ବାହାରୁଛେ, ଲୁହା ଗୁଣ ବାହାରୁଛେ ବୋଲିକରି ବାରମ୍ବାର ଅଭିଯୋଗ ବି କରୁଛନ୍। ଆଉ କିଛି ବିଭିନ୍ନ ପ୍ରକାର ସମସ୍ୟା ରହିଛେ, ଯେନ୍ଟା କି ଘର ଦ୍ୱାର ଯେନ୍ଟା ରହେସି, ପ୍ରଧାନମନ୍ତ୍ରୀ ଘର ଆବାସ ଘର ହଉ କିମ୍ବା ବିଜୁ ପଟ୍ଟନାୟକର ବିଜୁ ପକ୍କା ଘର ହଉ, ସେ ଜିନିଷରୁ ବି ମାନେ ନିଜର ଅଧିକାର ପାଇବାରନୁ ବଞ୍ଚିତ ରହିଯାଇଛନ୍ ବହୁତ ଜଣ। ଇନେ ସେ ଭଳିଆ ବି ବହୁତ ଗୁଡେ ଅଭିଯୋଗ ଅଛେ। ମା, ତମର ଅସୁବିଧା ହଉଛି। ମା, ତମର କାଣା ଅସୁବିଧା ହେଇଛି? ହଁ। ମା, କାଣା ଅସୁବିଧା ହେଇଛି ତମର? ପାନି ତ ଅସୁବିଧା ହଉଛେ। ତ ଦେଖୁଥିଲେ, ଆମର ବହୁତ ଜଣ ଅଛନ୍, ହେଲେ କେତେ ଜଣ ଆମର କହୁଛନ୍ ଆଉ କେତେ ଜଣ କହବାର୍ ଲାଗି ସଂକୋଚ କରୁଛନ୍। କାରଣ କାଣା କି କିଏ କାଣା କହେବା, କିଏ କାଣା ବୋଲି ଭାବୁଛନ୍। ତ ଆମେ ଆଉ ଜଣେ ଆଜ୍ଞା ଅଛନ୍ ଆମର ସାଙ୍ଗେ। ଆଜ୍ଞା, କାଣା ଅସୁବିଧା ହେଇଛି? ଆଜ୍ଞା, ଆମକୁ ହେଲା ମୋଟର ଗୁଟେ ଅଛେ, ତିନ୍ ଜାଗାକେ ସପ୍ଲାଇ ହଉଛେ, ଗୁଟେ ମୋଟର ସମ୍ଭଲେ ନାଇଁ ପାରବାର୍। ଆମର ସେପାରେଟ ଲାଗି, ଆମର ତଲପଡ଼ା ଲାଗି ଗୁଟେ ମୋଟର ଦେଉନ୍, ଆର୍ ସେ ଲୋକଟା ବି ଦୁଇଟା ମୋଟର ଦେଉନ୍, ନାଇଁ ତ ଆମକେ ପାନି ନାଇଁ ମିଲବାର୍। ହେଲା, ଏତିକି କହବାର୍ ଲାଗି। ତ ଦେଖୁଥିଲେ କେନ୍ ଭଳିଆ ଲୋକ ପୁରା ରାଗି କରି ଅଛନ୍ ଆଉ କେନ୍ତା ଭଳିଆ ରହୁଛନ୍। ମେନ୍ ଜିନିଷ ହେଲା ତ ପାଏନ୍, ସମସ୍ତଙ୍କର ବଞ୍ଚବାର୍ ଲାଗି ହେଲେ ପାଏନ୍ ଟିକେ ଦରକାର। ଆର୍ ବିନା ପାନିରେ କେନ୍ତା କରି ମାନେ ଏତେ ବଡ଼ ଖରା ମାସେ, ଏତେ ବଡ଼ ଖରା ମାସେ ପାନି ନାଇଁ ନ, କେନ୍ତା କରି ବଞ୍ଚୁଛ ତମେ? କେନ୍କେ ପାନି ଆନୁଛ? କେତେ ଦୂର ପଡ଼ୁସି ନଲକୁଆ? ତ ଦେଖୁଥିଲେ କେତେ ଦିନ ତକ୍ ଇ ସରକାର ଏନ୍ତା କାଣା କରବେ, ଆଉ ଯେନ୍ ବିଭାଗ ଅଛନ୍, ଯେନ୍ ପାନି ବିଭାଗ ଅଛନ୍, କେବେ ତକ୍ ଇନର ସମାଧାନ କରବେ, ଆର୍ ଯେନ୍ ମୋଟର ଫଟର ବୋଲଛନ୍, ସେ ମୋଟର କେବେ ସଜାବେ, କାହା କାହାକେ ନେଇକରି ଆସୁଛନ୍, ସେ ଯେ ସଜାବାର କଥା, ତାହାକେ ନାଇଁ ଆଣିକରି ଅନ୍ୟ କାହାକେ ପଠେଇ ଦଉଛନ୍, ଆର୍ ସେ କିଛି କରି ନାଇଁ ପାରବାର୍। ପାନି ଲାଗି ଦେଖୁଛନ୍ କେତେ ବିରକ୍ତ ହେଇଯାଉଛନ୍, ଦେଖୁଛନ୍ କେନ୍ ହିସାବରେ ବିରକ୍ତ ହେଇଯାଉଛନ୍ ସମସ୍ତେ। ତ ବର୍ତ୍ତମାନ ଆମେ ଗୁଟେ ବୁଢ଼ୀ ମା ସାଙ୍ଗେ ଅଛୁ, ଦେଖୁନ୍ କାଣା ଅସୁବିଧା ହେଲା? ସବୁ ଅସୁବିଧା ଆମର ଯେ, ପୁଅ ନେଇ, ଝି ନେଇ, ମୁନୁଷ ନେଇ, କିଛି ନେଇ, କିଛି ନେଇ। ଆମକେ ମା ବୁଆ ମାନେ ସବୁ ଆଜ୍ କେନ୍ ଗୋଟେ, କେନ୍ ଆଡ଼େ, କେନ୍ ସୋଲେ ବେଲେ ଆମେ ଆଜ୍ ପାଏନ୍ ବୁଲି ପାରଲୁ। ଆମେ ତ ବନ୍ଧକେ ନେଇ ଯାଇ ପାରୁ, ଚପଲକେ ଚପଲ ନେଇ ପିନ୍ଧି ପାରୁ। ଆରୁ ଇଟା ପାଏନ୍ ଦଉଛେ ଗାଁର ମେମ୍ବର କି ଗାଁର ଝାକ ଦେ, ଫାଟି ଲାଗଲା। ତ ଦେଖୁଥିଲେ ବୁଢ଼ୀ ମା ଜଣକ ଚାଲି ନି ପାରବାର୍, ତାଙ୍କର ବୃଦ୍ଧା ବୟସ ହେଇଗଲାନ, ସେ ଇନୁ ସେନୁ ପାଏନ୍ ଟିକେ ଦେଲେ ବୋଲିକରି ଚଲୁଛନ୍, ନାହେଲେ ବହୁତ ଅସୁବିଧାର ସମ୍ମୁଖୀନ ରହୁଛନ୍। ତ ଟିଟଲାଗଡ଼ରେ ଏନ୍ତା କେତେ ଦିନ ତକ୍ ପାନିର ଅସୁବିଧା ରହେବା, କାଣା କରବେ, ଭବିଷ୍ୟତରେ କେବେ ଇ ଜିନିଷର ସ୍ଥାୟୀ ସମାଧାନ ହେବା? ଆମେ ସିଧାସଳଖ ଯାଇକରି ଆଉ ଜଣେ ଆଜ୍ଞାକୁ ପଚରାମା, କିଏ କିଏ ଅଛନ୍ ଆମର। ଏ ଦେଖୁନ୍, ଆଉ ଜଣେ ଆମର ସାଙ୍ଗେ ବୁଢ଼ୀ ମା ଜଣେ ଅଛନ୍, ସେ ମଧ୍ୟ ଚାଲି ନି ପାରବାର୍, ଦେଖୁଛନ୍ କେନ୍ ଭଳିଆ ଅବସ୍ଥାରେ ଅଛନ୍। ହେଁ? ଦୁଇ ସାତ ପୁଅ ନାଇଁ, ଝି ନାଇଁ। ଇ ମାସଟା ଆମେ ପାଏନ୍ ଦିଛି ନାଇଁ ଦେଲା, ଆମେ ପିଇଲୁ, ଆର୍ ପାଏନ୍ ନାଇଁ ଦେବାର ଆମେ ଆଜ୍ଞା। ଦେଖୁଛନ୍, ଗାଧବାର୍ ନାଇଁ ସେମାନେ, ଗାଧବାର୍ ଲାଗି ତ ନି ମିଲବାର୍, ହେଲେ ପିଇବାର୍ ଲାଗି ବି ଭଲ୍ ଭାବେ ପାନି ଟିକେ ନି ମିଲବାର୍। ତ ଅପେକ୍ଷାରେ ରହମା, କେନ୍ ଦିନ ତକ୍ ଇନର ସ୍ଥାୟୀ ସମାଧାନ ହେବା। ଟିଟଲାଗଡ଼ରୁ ଆପଣଙ୍କର ପ୍ରିୟ ଚ୍ୟାନେଲ ମୋର ଭାଷା ନ୍ୟୁଜ୍, ସମସ୍ତଙ୍କର ଅଧିକାର।